ମିଶିଛେ ତାଲି। ଆମର ଏଇଟା ଭାତ ତୁନ ହେଇଗଲାନ ଏଇଟା। ଆର୍ ଇଆଡ଼େ ଏଇଟା ପଣସ କଟା ହଉଛେ, ଦେଖମା ପାଚିଛେ କି ନି ଯେ। ଦେଖମା କେତେ ପାଚିଛେ ଯେ। ଭଲ୍ କରି ନି ପାଚବାର୍। ପାଚୁଥିଲା ନା ଏଇଟା। ଏଇଟା 5-6 ଦିନ ହେଇଗଲାନ ନି ପାଚବାର୍ ଭଲ୍ କରି। ଆଜି ଏଇଟା ଫାଡ଼ି ଦେଖନୁ ଯେ ଏଇଟା ଟିକେ ଟିକେ ପାଚିଛେ, ଭଲ୍ କରି ନି ପାଚବାର୍ ତାଲି। ଦେଖି ପାରୁଥିବେ। ଦୁଇ ଜଣ ଆନନୁ ଯେ ଜଣେ ସରେଇ ଦେଇ ସାରଲା ନା, ତାରଟା ଆଘ ପାଚିଗଲା କିନି। ଆମରଟା ନି ପାଚବାର୍ ତାଲି। ଦେଖମା, ଟେଷ୍ଟ କରମା, କାଠି କୁଟା କରମା। ଇହାଦେ ତ କାଠି ନି କରବାର୍ ତାଲି ମୁଇଁ। କାଠି କରି କରି ଖାଏମା। ଇହାଦେ ମୁଇଁ କାଠି କରି କରି ପଲେଇ ଆସିନ। ଇହାଦେ ବାସି ଖାଏମୁ କି ତତଲା ଖାଏମୁ? सेकंड यार, मजाक हो रहा है। ऐसे तो नहीं होता है। ଜ୍ୟାକ୍ ଫ୍ରୁଟ୍ ଖାଏମୁ, ଜ୍ୟାକ୍ ଫ୍ରୁଟ୍। ମୁଇଁ ତ ଚା ଚୁଇ ବି ନି ବନାବାର୍, ଆରୁ ଚାହା ବି ନି ପିଉଁ ବନେଇ କରି, ତତଲାଟା ଖାଏସୁଁ ଭାତ୍। ଆରୁ ସକାଲ ସକାଲ ଏଟା ପଣସ ଫଡ଼ା ହେଇଛେ। ଦେଖ, ଇହାଦେ ଖାଏମା। ଏଟା ପଣସ ଫଡ଼ା ହେଇଛେ, ଏଟା ଦେଖମା। ଦେଖ, ଟେଷ୍ଟ କରମା, ଇହାଦେ ଖାଏମା। ବହୁତ ବଢ଼ିଆ ହେଇଛେ। କେନ୍ତା ଲାଗୁଛେ ଯେ ଦେଖ। ନନି ବି ବସିଛେ ଏଟା କାଠି କରି। ମୁହଁ ଦେଲୁ। ଟେଷ୍ଟ କରମା। ବହୁତ ଦିନ ପରେ ନି ଖାଇବା। ଆଜି ଖାଇ ଦେଖମା କେନ୍ତା ଲାଗୁଛେ ଯେ। ସକାଲ ସକାଲ। ମିଠା ଲାଗୁଛେ। ବହୁତ ମିଠା ଲାଗୁଛେ। एहे, रहा नहीं जाता, तड़प ही ऐसी है ना। ବଢ଼ିଆ ଟେଷ୍ଟ ହେଇଛେ। ତା ମିଠା ଲାଗୁଛେ। ବାବୁ ଇଟା ଡୁଙ୍ଗୁଛେ। ମିଠା ଲାଗୁଛେ ନନି? ତୁଇ ବି ଯା। ନନି ବି ଇଟା ଖାଉଛେ। ଯା। Jack fruit, Jack fruit tasty ହେଇଛେ। ବହୁତ ଦିନ ପରେ ନି ଖାଇଥିଲି, ଇଟା ଆଜି ଖାଉଛୁ। ଭଲ୍ ଲାଗୁଛେ, ବହୁତ ମିଠା ଲାଗୁଛେ। ଧର୍, ତୁଇ ବି ଖାଇଦେ ବାବୁ, ତୁଇ ବି ଖାଇଦେ। ନି ଖାଉ? ମିଠା ଲାଗବା, ଖା। ଏଟା ଭକୁଆ ପିଲାଟେ। लेकिन यार, यहाँ मैं पिघल गया। ଭକୁଆ ପିଲାଟା କେଁ ବୋ? ମୁଇଁ ଖୋଜିଦେ। ଲାହା ଥିପି ଯିବା ଯେନ୍ ମିଠା, ବହୁତ ମିଠା ଲାଗୁଛେ। କିଛି ନି ଖାଇବାର ମୁଇଁ, ଖାଲି ଇଟା ଇହାଦେ ପଣସ ଇଟା ଖାଉଛେଁ। ବାସି ବୁସା ନି ଖାଇବାର ମୁଇଁ। ଇଟା ଗୁଟେ ଅଲଗା ପ୍ରକାରଟା। समझ रहे हो? समझ रहे हो आप? ଗୁଟେ ଜାଗାକେ ମୁଇଁ ଯାଇଥିନି ଇଟା। भाई, ବହୁତ ପ୍ରକାରର मजा आया। और मैं ये जो मजा है, हिंदुस्तान के हर व्यक्ति को ମାଜା ଫଲରେ ବି ମଞ୍ଜି ନି ନା। ଖାଇବୁ। ଇଟା ଏତେ ପାଚି ଗଲାନ। ଭିଡିଓଟା ଯଦି ଭଲ ଲାଗେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ। अरे, कहना क्या चाहते हो? कौन हैं ये लोग? कहाँ से आते हैं ये? ଆମର୍ ଝୁରି ଭଜା ବି ହେଇଗଲାନ। ଇଟା ହଲ୍ଦି ହୁଲ୍ଦା ଲଗା ହେଇଛେ, ହଲ୍ଦି ହୁଲ୍ଦା ଲଗେଇ କରି ଇଟା ରାତି ଇଟା ଚୁଇଲ୍ ଥି ସେକା ହେଇଥିଲା, ବସା ହେଇଥିଲା। बाय बाय, टाटा, गुड बाय, गया। ବଢ଼ିଆ ହେଇଛେ। रुको जरा, सबर।